ସମସ୍ତଙ୍କୁ ଜୁହାର। ମୁଇଁ ଆପଣମାନଙ୍କୁ କହିଥିଲି ଯେ ମୁଇଁ ଗୁଟେ ଭିଡ଼ିଓ ମାଧ୍ୟମରେ ବତାମି ଯେ ଆମର୍ କମ୍ପାନୀରେ କାଣା ବନା ହେସି। ତ ଚାଲୁନ୍, ଆପଣମାନଙ୍କୁ ମୁଇଁ ବତଉଛେଁ ଆମର୍ କମ୍ପାନୀରେ କେନ୍ତା କାଣା ବନା ହେସି। ଦେଖୁନ୍, ଇଟା ହେଲେ ମୋର୍ ବାପା ଗଙ୍ଗାଧର ମେହେର, ଯେ କି କମ୍ପାନୀର ଫାଉଣ୍ଡର ଆନ୍। ସେ ଏବେ ନାଇଁ ନା, 5 ବର୍ଷ ହେଇଗଲା, 2020 ନଭେମ୍ବର 10 ତାରିଖ ତାଙ୍କର ଡେଥ୍ ହେଇଗଲା। ତ ଆମର୍ କମ୍ପାନୀରେ ଯେନ୍ ଆଜ୍ଞା ବନସି, ସେଟା ଦେଖୁନ୍, ଇ ପ୍ରଡ଼କ୍ଟ ମାନେ ଆମର୍ ଫ୍ୟାକ୍ଟ୍ରିରେ ବନସି। Safety shoes, industrial shoes, DMS ankle boot, school shoe, ଇଟା ଆପଣଙ୍କର PVC ସୁ, ଇ ପ୍ରକାର ପ୍ରଡ଼କ୍ଟ ମାନେ ଆମେ ଡିଲ୍ କରସୁଁ। ଇଟା କେନ୍ ଆପଣଙ୍କୁ ଲେଦର ଭଳିଆ ଲାଗୁଛେ, ଇଟା ହେଲା ଟୋଟାଲ ଫର୍ନିଶ ଲେଦର ରେକ୍ଜିନ୍ର। ତ ଇ ପ୍ରଡ଼କ୍ଟ ମାନେ ଆମର ବନସି। ଇଟା ଅଛେ ଲେଦରର, କିନ୍ତୁ ଇଟା ଏବେ ବନ୍ଦ ହେଇଗଲାନ। ଆମକୁ 2001 ସାଲରେ ଆୱାର୍ଡ଼ ବି ମିଲିଥିଲା ଓଡ଼ିଶା ୟଙ୍ଗ ଏଣ୍ଟରପ୍ରିନିୟର ଭାବେ। ତ ଇ ସବୁ ଜୁତା ମାନେ ଆମେ ବନାସୁଁ। ଲୋଫର ଦେଖୁନ୍, ଆପଣଙ୍କର ଇଟା ସ୍ୟାଣ୍ଡାଲ ହେଲା, ହ୍ୱାଇଟ୍ ସ୍କୁଲ ସୁ ହେଲା, ହୱାଇ ସିଟ୍ର ଚପଲ ହେଲା, ଫ୍ୟାନ୍ସି ଲେଡ଼ିଜ୍ ସ୍ୟାଣ୍ଡାଲ, ଇଟା ଛୁଆମାନଙ୍କର ଟୋଟାଲ ପ୍ରଡ଼କ୍ଟ। ତାର ବାହାରେ ଯେନ୍ ମେହେର ଫୁଟୱେର୍ ଆଣ୍ଡ ଆପେରାଲ ଇଣ୍ଡଷ୍ଟ୍ରିଜ୍ ଅଛେ, ସେଥିରେ ଆପଣଙ୍କର ଏବେ ଯେନ୍ 9 10ଥର ଡ୍ରେସ୍ ନୂଆଟା ଦିଆହଉଛି, ଇଟା ବନା ହେସି। ଆପଣଙ୍କର ଟୋଟାଲ ପ୍ୟାଣ୍ଟ ବନା ହଉଛେ ଗଭର୍ନମେଣ୍ଟର 9 10ଥର, ସାର୍ଟ ବନା ହଉଛେ, ସଲୱାର ବନା ହଉଛେ। ତାର ବାହାରେ ହାଇସ୍କୁଲର ଯେନ୍ ଅଛେ ଆମର white shirt, navy blue pant, ସେଟା ବନା ହଉଛେ। ଇଟା ଆପଣଙ୍କର ସମ୍ବଲପୁରୀ ଡ୍ରେସ୍ ଛୁଆମାନରଟା ବନା ହେଲା। ଇଟା ପ୍ୟାଣ୍ଟ ଅଛେ, ଆପଣଙ୍କର ଅଙ୍ଗନବାଡ଼ିର dress, pink shirt, skirt and ଆପଣଙ୍କର ତଲେ ଲୋଅର ନେଭି ବ୍ଲୁର, ଇଟା କରାହେଲା। ତାପରେ ଏବେ ଓଡ଼ିଶା ଗଭର୍ନମେଣ୍ଟରେ ସବୁ ଛୁଆମାନଙ୍କୁ ଟ୍ରେକ୍ ପ୍ୟାଣ୍ଟ ଦିଆହଉଛି। ଇଟା ନୂଆଟା ସିମ୍ବଲିକ୍ ହେଇକିରି ଆଏଲାନ, ଇଟା ନୂଆଟା, ପୁରୁଣାଟା ଅଲଗା ଥିଲା। ଇତାର ଚାରିଟା କଲର୍ ଅଛି। ତାପରେ ଆମର ନିଜର ବ୍ରାଣ୍ଡ, ଯେନ୍ଟା କି ଟିଟଲାଗଡ଼ରେ ତିଆରି ହେଇସି, ଅରି କିଡ୍ସ ବୋଲି ଆମର ନିଜର ବ୍ରାଣ୍ଡ ଏଇଟା। ଏଥିରେ ଆମେ ସ୍କୁଲ ସୁ ବନଉଛୁଁ। ସ୍କୁଲ ସୁ ଦେଖୁନ୍, ଇଟା ସବୁ ଗଭର୍ନମେଣ୍ଟ ସ୍କୁଲକେ ବି ସପ୍ଲାଏ ହେସି, ଆର୍ ଟିକେ ପ୍ରିମିୟମ୍ କ୍ୱାଲିଟିର ପ୍ରାଇଭେଟ ସ୍କୁଲମାନଙ୍କୁ ଆମେ ଦଉଛୁ। ଝିଅର, ଲେଡ଼ିଜ୍ର ବି ଏଇଟା ସ୍ୟାଣ୍ଡାଲ ଅଛି। ସ୍କୁଲ ବ୍ୟାଗ୍ ବି ଆମେ ହାଫ୍ ପ୍ରୋସେସିଂ କରସୁଁ, ବାହାରୁ ଅଧା କାମ ହେଇକିରି ଆଏସି, ଇନ ଅଧା। ତ ଇଟା ଆମର କାମ ଏ ଆଜ୍ଞା। ଜୁତା ଚପଲ ଉପରେ ପୁରା ରେଞ୍ଜ ଭେରାଇଟି ଅଛି। ଇଆଡ଼େ ଡ୍ରେସ୍ ସ୍କୁଲର ସବୁ କାମ ହେସି। ତାପରେ I card, ଆପଣଙ୍କର କେପ୍, ସ୍ୱେଟର ବି ଆମେ ଦେସୁଁ, ଜୁତା ଦେସୁଁ, ମୁଜା ଦେସୁଁ। ଆପଣଙ୍କର ସ୍ପେଶାଲ ଅର୍ଡ଼ରରେ ଯେନ୍ କଲେଜ ମାନର ଡ୍ରେସ୍ ହେଲା, ପ୍ରାଇଭେଟ ସ୍କୁଲ ମାନର ଅର୍ଡ଼ର ହେଲା, ଇ ସବୁ ଆମେ କାମ କରୁଛୁ। ଆଉ ଲେଦରଟା 5-10 ବରଷ ହେଲା ବନ୍ଦ ହେଇଗଲାନ, ଓଡ଼ିଶା police, home guard, fire ବି ପ୍ରଡ଼କ୍ଟ ଚେଞ୍ଜ କରିଦେଲେନ। ତ ଏବେ ସବୁ ରେକ୍ଜିନ୍ ଆର୍ ଆପଣଙ୍କର ଫର୍ନିଶ ଲେଦରରେ ବନୁଛି। ଯେନ୍ କଞ୍ଚା ଚମଡ଼ାକେ ପ୍ରୋସେସ୍ କରିକିରି କରବାରଟା, ହେଟା ତ ଓଡ଼ିଶା କାଣା, ଏବେ କୋଲକାତାରେ ବି ଆର୍ ୟୁନିଟ୍ ନାଇଁ ନା, 100ଟା ୟୁନିଟ୍ ବନ୍ଦ ହେଇଗଲା। ଯେନ୍ ବି ଲେଦର ବାହାରୁଛେ, ସବୁ ଏକ୍ସପୋର୍ଟ ହେଇଯାଉଛେ। ତ ଇଣ୍ଡିଆରେ ଲେଦରର ରେଟ୍ ବହୁତ ହେଇଗଲା। ଏବେ ରେକ୍ଜିନ୍ ଉପରେ କାମ ଚାଲିଛେ। ତ ଯେନ୍ ଭାଇମାନେ ନାଇଁ ଜାଣି, କମ୍ ସେ କମ୍ ଆପଣମାନେ କନସେପ୍ଟ କ୍ଲିୟର ହଉନ୍। ଆମେ ଟୋଟାଲ ଜୋତା ଆରୁ ଆପେରାଲ ଡ୍ରେସ୍ ଉପରେ କାମ କରସୁଁ। ତ ସମସ୍ତଙ୍କୁ ଧନ୍ୟବାଦ। ଆପଣମାନକେ ମୁଇଁ ଭଲସେ ଆର୍ ଥରେ ବତେଇ ଦଉଛେଁ, ଆମର୍ କଞ୍ଚା ଚମଡ଼ାର କିଛି କାମ ନାଇଁ ନା। ଆମର ଟୋଟାଲ କାମ ଆପଣଙ୍କର ଫର୍ନିଶ ଲେଦର ଉପରେ ଥିଲା, ଯେନ୍ଟା ବନ୍ଦ ହେଇଗଲାନ, ଏବେ ରେକ୍ଜିନ୍ ଉପରେ ଚାଲିଛେ। ତାର ବାହାରେ ମୁଇଁ କହି ଦଉଛେଁ, ଆମର ୟୁନିଟ୍ରେ ମୁଇଁ ଦେଖେଇ ପାରମି, କିନ୍ତୁ ଏଇଟା ରୁଲ୍ର ଖିଲାପ ହେ, ମୁଇଁ କମ୍ପ୍ଲିଟ୍ ୟୁନିଟ୍ ଆପଣଙ୍କୁ ଦେଖେଇ ନି ପାରେ। ହଁ, ଟିକେ ଟିକେ ମଝି ମଝିରେ ବି ଯେନ୍ ମୁଇଁ ରିଲ୍ସ ବନାସି, ସମସ୍ତଙ୍କୁ ଷ୍ଟିଚିଂ, କଟିଂ ଏଇଟା ମାନେ ଦେଖେଇ ପାରମି। କିନ୍ତୁ କେନ୍ତା କରି ସେଟା ଏମ୍ବସିଂ ହଉଛେ, ଇଞ୍ଜେକ୍ସନ୍ ମୋଲ୍ଡିଂ ହଉଛେ, ପଲିୟୁରିଥେନ୍ ସୋଲ୍ କେନ୍ତା କ୍ରିଏଟ୍ କରାଯାଉଛେ, ଲିକ୍ୱିଡ଼ ଫର୍ମେସନ୍ ହଉଛେ, ପ୍ରେସିଂ ହଉଛେ, ଏଇଟା ମାନେ ମୁଇଁ ଆପଣଙ୍କୁ ମେସିନାରୀ କାମ ଦେଖେଇ ନି ପାରେ। ତ ଧନ୍ୟବାଦ, ସମସ୍ତେ ଟିକେ କନସେପ୍ଟ କ୍ଲିୟର ରହିବେ। ନମସ୍କାର।